ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆଜିର ଉପସ୍ଥାପକ ମୁଇଁ ଅନନ୍ତ ଗୋପାଳ। ତ ଦର୍ଶକ ବନ୍ଧୁ, ଆଜି ଯେନ୍କି କୋହଲିମୁଣ୍ଡାରେ ନାଟ୍ ହଉଛେ, ଚାରି ଗୋଟି ନାଟ୍, ସେଟା ତ ମାଣିକ ପଦର ଗୁଟେ ହଉଛେ, ଆଉ ବାହାର କର୍ମଲି ଗୁଟେ ଅଛେ, ଆଉ କୁଟରାଚୁଆଁ ହଉଛେ, ଆଉ ଡୁମେର ପିଟା। ତ ଆମେ ଯେନ୍କି କୁଟରାଚୁଆଁରେ ହିରୋଇନ୍ ଭୂମିକାରେ ଅଭିନୟ କରିଛନ୍, ତ ସେ ଆଜ୍ଞାଙ୍କ ଠାରୁ ଦୁଇ ପଦ ଡାଇଲଗ୍ ଶୁଣମା ଆଉ ଗୀତ ଗୁଟେ ପଦ ଶୁଣମା। ତ ଆସନ୍ ଦର୍ଶକ ବନ୍ଧୁ, ତେବେ ଶୁଣମା। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ। ସ୍ୱାଗତ। ତ ଆପଣଙ୍କର ନାଁ ଗାଁ ଟିକେ ପରିଚୟ ଦେବେ ଆମର ଦର୍ଶକ ବନ୍ଧୁମାନକେ। ସବୁ ଦର୍ଶକ ବନ୍ଧୁମାନକେ ନମସ୍କାର। ମୋର୍ ନାଁ ହଉଛେ ମଞ୍ଜିଲ, ଆଉ ମୋର୍ ଘର ଅଛି ଖଡ଼ିଆର ପାଖର ଖୁଦପେଜ। ଆଜ୍ଞା, ଆଜ୍ଞା, ଖୁଦପେଜ। ବହୁତ ସୁନ୍ଦର ଆଜ୍ଞା। ତ ଆଜି ଏଟା ଇ କୁଟରାଚୁଆଁ ନାଟ୍‌ରେ ଆପଣ କେନ୍ ମାନେ ଫାର୍ଷ୍ଟ ହିରୋଇନ୍ କି ସେକେଣ୍ଡ ହିରୋଇନ୍‌ରେ ଅଭିନୟ କରୁଛନ୍? ମୁଇଁ ଇନ ଫାର୍ଷ୍ଟ ହିରୋଇନ୍ ଭୂମିକା କରୁଛେଁ। କରୁଛନ୍। ତ କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ, ମାନେ କମ୍ପିଟିସନ୍ ପ୍ରୋଗ୍ରାମ ଆସିକରି। ମୁଇଁ ତ କେବେ କମ୍ପିଟିସନ୍ ପ୍ରୋଗ୍ରାମ ନାଇଁ କରିତି, ଏଟା ମୋର୍ ଫାର୍ଷ୍ଟ କମ୍ପିଟିସନ୍ ପ୍ରୋଗ୍ରାମ ଆସିଛେ ଯେ ବହୁତ ଖୁସି ଲାଗୁଛେ। ତ ଆଉ ଗୋଟେ କଥା, ଆମେ ଆମର ଦର୍ଶକ ବନ୍ଧୁମାନକେ ଗୋଟେ ଆଚ୍ଛା ଡାଇଲଗ୍ ଗୋଟେ ଆଉ ଗୀତ ଗୋଟେ ଲମ୍ବାଟା ଟିକେ ମସ୍ତ ସୁରରେ ଗୋଟେ ଶୁଣେଇ ଦିଅନ୍, ଅନୁରୋଧ କରୁଛୁ ଆପଣକେ। ହଉ, ଗୀତ କହିଦେସି ନା? ଆଜ୍ଞା, ଆଜ୍ଞା। ହଏ। ମନ ମୋ କିଣି ନେଲ ପ୍ରଥମ ଦେଖାରେ, ତୁମକୁ ଭଲ ପାଏ ମୋ ମନ ଭିତରେ। ସାଥିରେ, ସାଥିରେ, ଶୁଣିଯା ସାଥିରେ, ମୋ ହୃଦେ ଲେଖିଦେଲି ତୋ ନାଁ, ତୋ ନାଁ, ତୋ ନାଁ। ତୋ ସାଥେ ଗଢ଼ିବି ନୂଆ ଦୁନିଆ, ତୋ ସାଥେ ଗଢ଼ିବି ନୂଆ ଦୁନିଆ। ବହୁତ ସୁନ୍ଦର ଲାଗଲା ଆଜ୍ଞା ଗୀତ ବି। ଆଉ ଗୋଟେ କଥା, ଆଜି ଆପଣ ପ୍ରଥମ କରି ଯେନ୍ କମ୍ପିଟିସନ୍‌ଟା ଭାଗ ନେଇଛନ୍ କି? ହଁ, ଏଇଟା ମୋର୍ ଫାର୍ଷ୍ଟ। ଏନ୍ତା କେବେ ତ ନି କରିଥିଲି ଏନ୍ତା କମ୍ପିଟିସନ୍। ଗୋଟେ ଥର ଜିତିଲି ଆମର୍ କୋଦବେଡ଼ା ଟିମ୍‌ରେ, ଯେ ହେଟା କମ୍ପିଟିସନ୍ ନି ସେ ଏନ୍ତା ଇର ବୋଲେ ନାଟ୍ ଡାକଲାରଟା ହେଟା। ଚାରଟା ନାଟ୍ ହେଇଥିଲା କେନ୍ଟା। ତ ସେନେ ମାନେ କିଣୁଆ ଜିତିଥିଲେ? ହଁ, କିଣୁଆ ଜିତୁନୁ ଏଟା, ଆରୁ ଏଇଟା ଫାର୍ଷ୍ଟ। ସେନେ ବି ତ କାଣା ଗୋଟେ ଘୋଷଣା କରିଥିବେ ଫାର୍ଷ୍ଟ ସେକେଣ୍ଡ ବୋଲିକରି ତାଙ୍କର ହିସାବେ ବି। ହେଟା ତ କହି ନି ପାରେ ମୁଇଁ, ସେନ ଆମେ ପଲେଇ ଆସ୍ନୁ ନା ଜଲଦି। ଆଜ୍ଞା, ଧନ୍ୟବାଦ ଆଜ୍ଞା, ଯେହେତୁ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌ରେ